ବାଏର୍କେ ଯାଇକରି ମାଖନ୍ ପତର୍ ଯୁଡ଼େ ତୁଲିକରି ଆନଲି ପୁଡ଼ାବାର୍ ଲାଗି। କାଁ ହେଲା ଯେ କି ଆଏଜକା ମାଖନ୍ ପତର୍ ଥି ବେସାର୍ ଦିଆ କରଡିକେ ପୁଡ଼ାମା। କରଡି ହଉଛେ ଯେନ୍ଟା କି ଖୁବ୍ ବର୍ଷା ହେଲେ ବାଉଁଶ୍ ଗଛେ ଗଜା ହେଇଯାଏସି, ଆଉ ତାକେ ଏନ୍ତା ପତଲା ପତଲା କରି କାଟସନ୍ ଆଉ ତାକେ କରଡି କହେସନ୍। ତ ସେଥି ଆମେ ପୁଡ଼ା ପାକ୍ଟେ ବନାମା ଚାଲୁନ୍। ତ ସେଥିଲାଗି ପହେଲା ମୋର୍ ମା ଇନେ ସିଲ୍ ଥି ସୁରସୋ, ଲେସୁନ୍, କଞ୍ଚା ମିର୍ଚାକେ ବାଟ୍ଲେ ପୁରା ଚିକନ୍ କରି, ବେଲେ ବେସାର୍ ବଟାଟା ରେଡି ହେଇଗଲା। ଏଖେନ୍ ମୁଇଁ ପତର୍କେ ଧୁଇ କରି ରଖିଛେଁ, ସେଥି ଇଟା ମୁଇଁ ନୂଆ କରଡିକେ ନେଇଛେଁ, ଆଉ ଇଥିରୁ କିନି ଖୁବ୍ ପାଏନ୍ ବାହାରସି। ତ ମାଖନ୍ ପତର୍ ଥି କରଡି, ବେସାର୍, ନୁନ୍, ହଲ୍ଦି, ସୁରସୋ ତେଲ୍, କାଟ୍ଲା ଟମାଟର୍କେ ପକେଇ କରି ମୋର୍ ମାମା ମିଶେଇ ଦେଲେ ପୁରା ଭଲ୍ କରି। ତାର୍ ଉପରେ ମୁଇଁ ଆର୍ ଗୁଟେ ମାଖନ୍ ପତର୍କେ ଢାପଲି। ଇନେ ସୂତା ବାନ୍ଧି ସାରଲାକେ ପହେଲା ତାୱା ଥି ଢାପି କରି ଉଲ୍ଟା ପୁଲ୍ଟା କରଲୁ, ତାର୍ ପରେ ଗ୍ୟାସ୍ ଥି ଦୁହି ସାଇଡ୍କେ ପୁଡ଼ାଲୁ। ଆଉ ଇନେ ଦେଖୁନ୍ କେନ୍ତା ମସ୍ତ ଧୂଆଁ ବାହାରୁଛେ ଯେ, ଆଉ ଇଟାକେ କିନି ଇ ପୁଡ଼ଲା ପତର୍ ସାଙ୍ଗେ ଖାଇବେ ବେଲେ ବହୁତ ମଜା ଲାଗ୍ବା।